ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ତ ଇଟା କିନି ସକାଲର୍ ଟାଇମ୍ ହେଲାନ। ଅଂଶିକାକେ କେଚରା ଟିକେ ରାପି ଦେ ବୋଲିକରି ଯେନ୍ତା କହିଛେଁ କିନି, ତାର୍ ମୁହୁଁ ଆର୍ ନାଇଁ କହନା, ଘୁଡ଼ା ଏଡ଼େ ହେଇକରି ଫୁଲି ଯାଇଛେ। ତ ଇଆଡ଼େ ଫୁଲ୍ ଗଛେ ପାଏନ୍ ଟିକେ ଦେଲି, ତାର୍ ପରେ କିନି ସେଟାକେ କେଚରା ରାପବାର୍ ଲାଗି କହିଦେଲି। ଆର୍ ମୁଇଁ ଆସ୍ଲି ଟାଙ୍କି ସଫା କରବାର୍ ଲାଗି। ଟାଙ୍କିରେ ପାଏନ୍ ଫେର୍ ଭରବାର୍ ଅଛେ, ଆର୍ ଟାଙ୍କି ସଫା କରିଦେଇଥିମି ବେଲକେ କିନି ନୂଆ ପାଏନ୍ ଭରି ହେବା। ଆର୍ ଟାଙ୍କିରେ ଆଜ୍ ପାଏନ୍ ଟୋଟାଲି ନାଇଁ ଥିଲା। କାଲ୍କେରୁ ଘରର୍ କାମ୍ କରବାର୍ ହେବା, ହେଥିର୍ ଲାଗି କିନି ଆଏଜ୍ରୁ ମୁଇଁ ଟାଙ୍କି ସଫା କରି କରି ପାଏନ୍ ଭରି ଦେଇଥିମି। ତ ଯେନ୍ତା କି ତଲ୍ ପତେ ବି ଯଦି କିନି ମାନେ ପାଏନ୍ ପୁରା ସିର୍ସିରା ତକ୍ ଅଣ୍ଟବାର୍ ତକ୍ ବି ୟୁଜ୍ କରବ ବେଲେ କେଚରା ଜବଡ଼ା ନାଇଁ ଆସ୍ବା ବୋଲିକରି। ତ ଇନ ମୋର୍ ଫାଇନାଲି ସରିଗଲା। ସରିଗଲା ବେଲକେ କିନି ମୁଇଁ ଟାଙ୍କିରେ ପାଇପ୍କେ ଝପେଇ ଦେଇଛେଁ, ଯେତେବେଲକେ ଆସ୍ବା ହେତି ପୁରି ଯିବା। ଟାଙ୍କି ପୁରଲା ପରେ ତ ଫେର୍ ଗାଧି ପାରମି। ତ ମୁଇଁ ବେନି କଲେ ଭଲ୍ ଲାଗ୍ସି କି ବାଲ୍ ଛାଡ଼ଲେ ଭଲ୍ ଲାଗ୍ସି, ଉପର୍ କୁରି ହେଲେ ଭଲ୍ ଲାଗ୍ସି କି ମେଙ୍ଗ କରି କରି କୁରି ହେଲେ ଭଲ୍ ଲାଗ୍ସି, କମେଣ୍ଟ କରି କରି ଜଣାବ ମତେ, ହେଲା। ତ ଚାଲ ଫେର୍ କଥା ହଉଛେଁ। ଟମି, ଏ ଟମି, ଆନୁ ଏଇ, ଟମି, କାଣା ଖାଉଛୁ ରେ? ଇଟା ତାର୍ ଫେଭରେଟ୍ ଖେଲଣା, ଜାନଲ? ଦେଖା, ତୁଇ କାଣା ଖାଉଛୁ? ତୁଇ କାଣା ଖାଉଛୁ? ବଦମାସ, ବଦମାସ ହେସୁ। ଦେ, ହେଟା ଦେ, ମତେ ଦେ। ହେଟା ଦେ। ନେବୁ କେଁ? ନେବୁ ଚାହିଏ? ଭକୁଆ। ଖାଲି ଖାଏମି ଖାଏମି ହିଁ ମରୁଥିସି ରେ ମା। ହଁ। ଚପଲ ଟିକେ ଦେଖ। ଟାଙ୍କି ଆଡ଼କେ ପୁରି ଯାଇଛେ। ଆଏଜ୍ ଆମେ କିନି ଯିମା ବଜାର୍ ବୁଲି। ତ ସେଥିର୍ ଲାଗି କିନି ମୁଇଁ ଜଲ୍ଦି ଗଧା ବୁଡ଼ା କରି ଦଉଛେଁ, ଖୁରି ଗିନା ପତର୍ ମଞ୍ଜା ଘସା କରିଦି କରି। ମୁଇଁ ଆଏଜ୍ ଯିବାର୍ ତ କିଛି ମୁଡ଼୍ ବାଣ୍ ନାଇଁ ଥିଲା, ଲେକିନ୍ ଯେତେବେଲେ ସଙ୍ଗ୍ ହେଇଛୁଁ, ତ କେନ୍ତା କରି ନାଇଁ ଯିମି? ତ ଯେନ୍ତା ମୁଇଁ ଗାଧବାର୍ ଲାଗି କିନି ବ୍ରସ୍ ଘସି ଘସି ବୁଲୁଥିନି ଆମର୍ ବାଏର୍ ତରା ତରା, ତ ହେତେବେଲକେ ମୁଇଁ ଜାନବାର୍ ଲାଗି ପାଏନି ଯେ ମୋର୍ ଜେଠେନ୍ ଗୁଟେ ବି କିନି ଆଏଜ୍ ବଜାର୍ ଯିବେ ବୋଲିକରି। ତ ମୁଇଁ ଆର୍ କେନ ରହେନି ନା ବୋଲଛ, ତ ମୁଇଁ ବି ପରେ ପଲେଇ ଯିମି ବଜାର୍। ସିଆଡ଼ୁ ସଙ୍ଗ୍ ହେଇକରି ଆଇଛେଁ, ତମେ ମତେ ଡାକବ ବଜାର୍ ଗଲା ବେଲକେ, ମୁଇଁ ଜଲ୍ଦି କରି ସାରି ଦେମି, ପୁରା ଝଟାପଟ୍ ଫଟାଫଟ୍ କାମ୍ ସାରି ଦେମି ବୋଲିକରି। ତାପରେ ମୋର୍ ଗୋଡ଼େ ତ ଚକା ଲାଗଲା ବାଗି କବାର୍ କହିଛେଁ, ଆରୁ କାଣା ରହେନି ବୋଲଛ କେଁ? ଦେଖ, ବଜାର୍ ତ ଯିମି ଯିମି, ଫେର୍ ମୋର୍ ଲାଗି ଭିଡିଓ ଗୁଟେ ବି ବନିଯିବା, ତାର୍ ସାଙ୍ଗେ ସାଙ୍ଗେ କିନି ମୁଇଁ ମୋର୍ ମନ୍ ମନଛା ଘିନି ଆନମି। ହିସାବ୍ ତ କରିଛେଁ 150 ଟଙ୍କା, ସରଲା ବେଲକେ କେତେ ଟଙ୍କା ସରବା ଯେ ଚାଲ ବତାମି। ଲାଷ୍ଟ ତକ୍ ତ ଭିଡିଓ ଦେଖ, ନାଇଁ ଜାନିଯିବ କାଏଁ? ତ ଇନ କିନି ଗଧା ବୁଡ଼ା ସାରି ଦେଲି, ତାର୍ ପରେ ମୁଇଁ ଇନ ଚାହା ପିଉଥିଲି ଖରାରେ ବସିକରି। ଗାଧଲା ପରେ ତ ଯେନ୍ ଥଣ୍ଡା ଲାଗ୍ସି ଯେ ନାଇଁ କହନା। ତ ଇନ ଚାହା ମୁଇଁ ଯେନ୍ତା ପିଇବାର୍ ଲାଗି ବାହାର୍ କରିଛେଁ, ଇଆଡ଼େ ଆମର୍ ଟମି ଆସ୍ଲା ଆର୍ ଘାଏ ତ କିନି ମୁହୁଁକେ ମୁହୁଁ ମୁହୁଁକେ ମୁଇଁ ଠକାଲା। ତାପରେ ମୁଇଁ ଯେନ୍ତା ଚାହାକେ ପିଇଛେଁ, ଜାଣା ଗୁଟେ ଖାଏମି କି ପିଇମି ବୋଲେ ତାକେ ମୁଇଁ ପହେଲା ଦେସି, ତାର୍ପରେ ଯାଇକରି ମୁଇଁ ଖାଏସି। ତ କିନି ମୁଇଁ ନାଇଁ ଦେଲି ପୁରା ହଉ ହଉ କରିଛେ ରେ ବୁଆ। ର ର, ତତେ ବି ଦଉଛେଁ ବେନି, ତାହାକେ ବିସ୍କୁଟ୍ ଗୁଟେ ଦେଇଦେଲି। ତାର୍ପରେ ମୁଇଁ ଚାହାରେ ବୁଥି ବୁଥି ଖାଇ ପକାଲି। ତାକେ କିନି ଚାହା, ବିସ୍କୁଟ୍, ଚିରା, ଲିଆ, ଇ ସବୁ ଜିନିଷ୍ ଆଘ ଜିନିଷ୍ କିନି। ଚାହା ଟିକେ ନାଇଁ ଦେବ ସକାଲୁ ବେଲେ ଯେନ୍ କଲ୍ କଲ୍ କରସି, ଜାଣା ଗୁଟେ ଖାଏସି ପହେଲା ତାହାକେ ଦେସି। ଓ ତୁକଲେନକେ କହିଦିଅ। ହେତି କୁକୁର ଲାଗି ମୁଇଁ ହେତ୍କି ଦୂର କିନ୍ଦ୍ରି କରି ଆସିଛେଁ। ଇଆଡ଼େ ଚାଲ। ଆମର୍ ସେ ଟମି ସାଙ୍ଗେ ଲମ୍ବା କିନି, ତାର୍ ଲାଗି ବୋଲିକରି କେତେ ଦୂରିଆ କିନ୍ଦ୍ରି କରି ଆସିଛେଁ ମୁଇଁ। ଆମେ ପହଞ୍ଚି କରି ଆସ୍ଲୁ ନଦୀକେ। ନଦୀରେ କିନି ଇଥର ବ୍ରିଜ୍ ବନବା କେନୁ, ତ ମସିନ୍ ଲଗେଇ କରି ମାଏଟ୍ ଚେକ୍ ହଉଛେ। ବ୍ରିଜ୍ ବନଲେ ତ ପୁରା ସୁଁ କରି ଭାଗି ଆସ୍ମା ସ୍କୁଟି ଗାଡ଼ି ଗୁଟେ ଧରି କରି। ତ ନଦୀ ଯେତେବେଲେ ଆମେ ପାର୍ ହଉଥିଲୁ କିନି, ସେ ଖଣିରେ କିନି ମାନେ ଦେଖଉଛେଁ ଆପଣମାନଙ୍କୁ ବି, ଯେନ୍ ଯେନ୍ ଧଲା ଧଲା ଦିଶୁଛେ କିନି, ଏବେ ତକ୍ ବି ମାନେ ଜଲୁଛେ ତାଲି। ଏବେ ଜଷ୍ଟ ମଶାନ୍ ନାଖିଛନ୍ କି କାଲି ନାଖିଛନ୍, ମୁଇଁ କହି ନାଇଁ ପାରେ, ବାକି ଜଲୁଛେ ତାଲି, ହାଁ। ତାପରେ ଆମେ ବଜାର୍କେ ଇଆଡ଼େ ପହଞ୍ଚି ଗଲୁ। ତ ଇଆଡ଼େ କିନି ମେନ୍ ରାସ୍ତା ଉପରେ ଯେନ୍ ବଜାର୍ ବସ୍ସି, ତ ସିଆଡ଼ୁ ଯଦି ଲକ୍ଷ୍ମୀ ବସ୍ ଆସ୍ଲା କିନି ରାସ୍ତା ପୁରା ଭର୍ତ୍ତି ହେଇଯାଏସି, ଜାଗା ଟିକେ ନାଇଁ ହୁଏ, ପୁରା ଟ୍ରାଫିକ୍ ଜାମ୍ ଲାଗି ଯାଏସି। ତ ଆମେ ଗଲା ବେଲକେ ହେନ୍ତା ହେଇଥିଲା। ତ ଇଆଡ଼େ ଆମେ ଭିତରକେ ଯେତେବେଲେ ପଶୁଛୁ ବେଲକେ କେତନି କେତେ ଭିଡ଼ ଅଛନ୍ ଦେଖୁଛ କିନି। ଥଣ୍ଡା ଟିକେ ଟିକେ ହଉଛି ତାହେଲେ ବେଲକେ କିନି ଆମେ 9 ବଜେ ଆସ୍ଲୁ ବେଲକେ 10 ବଜେ ପହଞ୍ଚିଛୁ, 9, 9:30 ବଜେ ବେଲକେ ଆମେ ଏନ୍ତା ଆସିଛୁ। ତ ଛୁଆମାନେ ବି ସ୍କୁଲ ଯାଉଛନ୍, ପାଖେ ଏଖା ସ୍କୁଲ ଏଖା ଲେଖା ଅଛେ। ତ ଭିତରକେ ଯିମା ଆର୍ ବଜାରରେ କାଣା କାଣା ଘିନ୍ମା ଯେ ଆଗକେ ଆଗକେ ଦେଖମା। ତ ଚାଲ ଫିର୍ ଭିତରକେ ଯାଉଁ। ଆରୁ ତ ପହେଲା ତ କିନି ସବୁ ମାନେ ନୂଆ ନୂଆ ପ୍ରକାରର ଜିନିଷ୍ ମାନେ ବସିଥିଲା ଆଜି। ଚନା ଶାଗ୍ ବି ଦେଖଲି ମୁଇଁ, ଲେକିନ୍ ଏତ୍କିଟା ଚନା ଶାଗ୍‌କେ 10 ଟଙ୍କା, ହେଥିର୍ ଲାଗି ମୁଇଁ ନାଇଁ ଆନ୍ଲି। ତ ଆଏଜ୍ କିନି ବଜାରରେ ଗୁଟେ ମାନେ ଅଲଗା ପ୍ରକାର ଗୁଟେ କନ୍ଧମୂଲ ଜିନିଷ୍ଟେ ମୁଇଁ ଦେଖଲି, ଯେନ୍ଟାକି ଆପଣମାନଙ୍କୁ ଭିଡିଓକେ ଲାଷ୍ଟରେ ଦେଖାମି। ଗଲା ବେଲେ ନାଇଁ ବସିଥିଲା, ହେଥିର୍ ଲାଗି ନାଇଁ ଦେଖାଲି। ଆସ୍ଲା ବେଲକେ ବସିଥିଲା ବେଲକେ, ଆସ୍ଲା ବେଲକେ ଦେଖେଇଛେଁ, ଯେନ୍ଟା କିନି ବହୁତ ସାରା ଜିନିଷ୍ରେ କାମ୍ ଦେବା ବୋଲିକରି, ଔଷଧୀୟ ଗୁଣ ବୋଲିକରି ଏନ୍ତା କହୁଥିଲା। ତ ଆମେ କିନି ପହେଲା ଦୁଇ ଲୋକ୍ ଆଇଛୁଁ, ମୋର୍ ଜେଠାନ୍ ଆର୍ ମୁଇଁ। ତ ପହେଲା କପଡ଼ା ଦୁକାନ୍ ସାଇଡ୍ ଆସ୍ଲୁଁ, ସେମାନକେ କିନି ଦଶାଘର୍ ଯିବାର୍ ଥିଲା, ହେଥିର୍ ଲାଗି କିଛିଟା ଜିନିଷ୍ ଆମକେ ଘିନ୍ବାର୍ ଥିଲା। ତ ଇନ କିନି ଇ ସାଇଡ୍‌ରେ ଖାଲି କପଡ଼ା ଅଛି, ଆର୍ ଯାହିଁ ଦେଖବ କିନି ଖାଲି ସମ୍ବଲପୁରୀ ଶାଢ଼ୀରେ ବୁଆ, ଅଲଗା କିଛି ତମକେ ଦିଶେ ନାଇଁ। ଆର୍ କଟନ୍ ଶାଢ଼ୀରେ ବି କିନି ବହୁତ ସାରା ଭେରାଇଟି ଆସ୍ଲା ନା, ମାନେ ଡିଜାଇନ୍ ଉପରେ ଡିଜାଇନ୍ ଖାଲି। ଇଟା କିନି ମତେ ବହୁତ ପସନ୍ଦ ଆସିଥିଲା, ଲେକିନ୍ କାଁ କରବ, ଏଛନ୍ ମୁଇଁ ଶାଢ଼ୀ ପତର୍ ତ ପିନ୍ଧବାର୍ ନାଇଁ, ଡ୍ରେସ୍ ଗଲେ ହେଇକରି ବୁଲୁଛେଁ। ତ ମୋର୍ ନଜର୍ ଗଲା ଗୁଟେ ସମ୍ବଲପୁରୀ ଡ୍ରେସ୍ ଉପରେ, ଯେନ୍ଟା କି ଥିଲା ମିଡିୟମ୍ ସାଇଜ୍, ମାନେ ଆମର୍ ବେଙ୍ଗ ଟିକେ ହେବା, ଆୟୁର୍ ସାଇଜ୍‌ର ଲୋକକେ ହେବା ବୋଲେ ତ, ଆର୍ ସେନୁ ବଡ଼୍ ଲୋକକେ ବିଲକୁଲ୍ ବି ନାଇଁ ହୁଏ, କି ଛୋଟ୍ ଲୋକକେ ଯଦି ହଉଥିତା ବୋଲେ ମୁଇଁ ଅଂଶୀ ଲାଗି ବି ଆନି ଦେଇଥିତି। ଲେକିନ୍ ବହୁତ ସୁନ୍ଦର୍ ଲାଗୁଥିଲା ସମ୍ବଲପୁରୀ ଡିଜାଇନ୍‌ର କଟନ୍ କୁର୍ତ୍ତି, ହାଁ। ତ ଇନ କିନି ଗୁଟେ ଜାଗାଥି ଆମେ ଶାଢ଼ୀ ବାଛଲୁ, ଦଶା ଘର୍ ଯିବେ କିନି, ହେଥିର୍ ଲାଗି ପହେଲା ଆମେ ଶାଢ଼ୀ ବାଛି ପକେଇଥିଲୁ। ତାର୍ ପରେ କିନି ଟୁଆଲ୍ ଏନ୍ତା କାଣା ମାନେ ଆମକେ ଘିନବାର୍ ଥିଲା। ତ ଇନ ଗୁଟେ ଜାଗାରେ ଆରାମସେ ଇଟା ବାଛି ପକଉଥିଲୁ। ତ କେନ୍ତା ଲାଗୁଛେ ଇ ଶାଢ଼ୀଟା ବତାବେ। ମତେ ତ ବହୁତ ଭଲ୍ ଲାଗଲା, କେନ୍ଥିର୍ ଲାଗି ଦାମ୍ ସାଙ୍ଗେ ସାଙ୍ଗେ ତାର୍ ରେଟ୍ ବି ବହୁତ ଭଲ୍ ଥିଲା। ତ ଏନୁ ଆମେ ଘିନି ପକାଲୁ। ତାର୍ ପରେ କିନି ସେମାନକେ ବ୍ଲାଉଜ୍ କନା କାଣା ଘିନବାର୍ ଥିଲା। ତ ଆମେ କିନି ଅଲଗା ଅଲଗା ଜାଗା କିନ୍ଦ୍ରି କିନ୍ଦ୍ରି ବୁଲମା, ଗୁଟେ ଜାଗାରେ ସବୁ ଜିନିଷଟା ଘିନଲେ ମଜା ନାଇଁ ଲାଗେ। ଆର୍ ଦେଖ, ବଜାର୍ ଯଦି ଆସିଥିବ ଆର୍ ତମେ ସବୁ ଆଡ଼କେ ଟିକେ ବୁଲି କରି ନାଇଁ ଯିବ ବେଲେ ତମର୍ ମନ୍ ଭିତରେ ବି ଡାଉଟ୍ ରହିଯାଇଥିସି ଯେ ଆଏଜ୍‌ର ବଜାର୍ ଟିକେ ଠିକ୍ ନାଇଁ ଲାଗଲା ବୋଲିକରି। ଆର୍ ଦେଖ, ଟୁକିଲ୍ ମାନେ ଯଦି ହେଇଛୁଁ ଆର୍ ଆମେ ଯଦି 12 ପ୍ରକାର ଶାଢ଼ୀ ଯଦି ନାଇଁ ଘିନଲେ ବି ସତ୍ ସତ୍ ଗୁଟେ ଲୋକ୍, ମାନେ ଗୁଟେ କଥାଟେ କମେଣ୍ଟ କରବ, ଯେନ୍ ମାନେ ବି ଟୁକିଲ୍ ମାନେ ମୋର୍ ଭିଡିଓ ଦେଖୁଛନ୍। ଆମେ ମିଶୋ ଫ୍ଲିପକାର୍ଟରୁ କିଛି ଜିନିଷ୍ ନାଇଁ ପଛେ ଘିନୁ, ଲେକିନ୍ ସକାଲୁ ବେଲ୍ ବୁଡ଼ା ମତେ ଇନଷ୍ଟାରେ ହେତେ ସ୍କ୍ରଲ୍ ନାଇଁ କରୁଥିମୁ ଯେତେ ଫ୍ଲିପକାର୍ଟ ମିଶୋରେ ଯାଇକରି ଆମେ ସର୍ଚ୍ଚ କରୁଥିସୁଁ, ସବୁବେଲେ ସର୍ଚ୍ଚ କରୁଥିସୁଁ, ସର୍ଚ୍ଚ କରୁଥିସୁଁ, ନୂଆ ନୂଆ ଜିନିଷ୍ ଆମେ ଖୁଜୁଥିସୁଁ। ତ ହେନ୍ତା ଯଦି ଆମେ ବାହାରକେ କେନ୍ ଆଡ଼େ ଯିମୁ ବେଲେ କିନି କେନ୍ ଜାଗାରେ ଭଲ୍ ଫେନ୍ସି ସାମାନ୍ ମିଲୁଛେ କି ଭଲ୍ ଶାଢ଼ୀ ମିଲୁଛେ, ଆମେ ଘିନୁ ନାଇଁ ଘିନୁ, ଫିର୍ ବି ଆମକେ କିନି ସେନ ଖୁଜବାକେ ଭଲ୍ ଲାଗ୍ସି। ତ ହେନ୍ତା ଆରୁ। ତ ଇନ କିନି ଗୁଟେ ଜାଗାରେ ଯଦି ଆମେ ଠିଆ ହେଇଥିମା, ବାକି ଆଡ଼କେ ବୁଲବାର୍ ଲାଗି ଟାଇମ୍ ହେଇଯିବା। ତ ଇନ କିନି ସବୁ ପ୍ରକାର କପଡ଼ା ଲତାରେ ବାବା, ମାନେ ଏତ୍କି ଭେରାଇଟି ଥିଲା ଯେ ମତେ କିନି ଇ ଯେନ୍ କଟନ୍ ଶାଢ଼ୀଟେ ପସନ୍ଦ ଆସିଥିଲା, ଲେକିନ୍ କାଁ କରବ କହ, ମୁଇଁ ତ ପିନ୍ଧବାର୍ ନାଇଁ। ମତେ କିନି ସବୁ ଶାଢ଼ୀ ହିଁ ପସନ୍ଦ ଆସୁଥି। ତାରପରେ କିନି ଇନ ଗୁଟେ ଜାଗାରେ ବ୍ଲାଉଜ୍ କନା ପଚରାନୁ, ତ ସେମ୍‌ଟା କିନି ଗୁଟେ ଜାଗାରେ 50 ଟଙ୍କା ବୋଲିକରି କହୁଥିଲା, ଇନେ କିନି 120 ଟଙ୍କା କି 100 ଟଙ୍କା ହେନ୍ତା ବୋଲିକରି କହେଲାକେ ଆମେ ନାଇଁ ଆନଲୁ ବଲ ତ। ସମ୍ବଲପୁରୀ ଡିଜାଇନ୍‌ର ଏଖା ଖୁଜୁଛୁ, ବାକି ସମ୍ବଲପୁରୀ ନାଇଁ ଥିବା ଯେନ, ମାନେ ଥାର୍ଡ କପି ହେନ୍ତାଟା। ତ ବ୍ଲାଉଜ୍ କନା ବାକି ପିନ୍ଧିଲେ ଭଲ୍ ଲାଗ୍ସି ତାହା ବୋଲିକରି ହେତେ ଦାମ୍ ଦେଇକରି କିଏ ପିନ୍ଧବା ବୁଆ? ଅନଲାଇନ୍‌ରେ ଯେ 150 ଟଙ୍କାରେ ଗୁଟେ ଶାଢ଼ୀ ଡ୍ରେସ୍ ମିଲି ଯାଉଛି, ଆର୍ 150 ଟଙ୍କା ଦେଇକରି ପରେ କିଏ ବ୍ଲାଉଜ୍ କନା ଘିନବା? ତାରପରେ କିନି ଆମେ ଇନ ବାଛିଥିଲୁ, ତ ବହୁତ ସୁନ୍ଦର ସୁନ୍ଦରଟା ଥିଲା। ଦେଖ, ଆପଣମାନଙ୍କ ସାଇଡ୍ ସିଲାନି କେତେ ଟଙ୍କା ନେସ ଯେ ବତାବେ। ଆମର୍ ସାଇଡ୍ କିନି 120 ଟଙ୍କା। ଆର୍ ଡିଜାଇନ୍ ଯଦି କରବ, ବ୍ୟାକ୍ ସାଇଡ୍ ଖନ୍ଦ ଖୁନ୍ଦା ବେଲେ କିନି ସେଟା ନଉଛେ 150, 200 ଏନ୍ତା। ଡିଜାଇନ୍ ଉପରେ ସେଟା ରହୁଛେ ବୋଲେ ତ। ଲେସ୍ ପତର୍ ଯଦି ମୋତି ପତର୍ ଲାଗ୍ବା ବେଲେ ସେଟା 200, ଆର୍ ଜଷ୍ଟ ଖାଲି ଏନ୍ତା ନର୍ମାଲ୍ ଡିଜାଇନ୍ କରବ ବେଲେ କିନି ସେଟା 150 ପଡୁଛେ। ଆପଣମାନଙ୍କ ସାଇଡ୍ କେନ୍ତା ରେଟ୍ ଯେ ବତାବେ। ଇ ବ୍ଲାଉଜ୍ କନା ମାନେ ବି ସୁନ୍ଦର ସୁନ୍ଦର ଲାଗୁଥିଲା। ଶାଢ଼ୀ ଗୁଟେ ଦେଖ, ମାନେ ପୁରା ବ୍ଲାକ୍ କଲର୍‌ରେ ଶାଢ଼ୀ ଥିଲା, ଏକ ନମ୍ବର ଦିଶୁଥିଲା। ମାନେ ପୁରା 600 ଟଙ୍କା ଥିଲା ବୋଲ ତ, ବାକି ଏକ ନମ୍ବର ଲାଗୁଥିଲା। ସେନୁ ଆର୍ କମ୍ ବି ହେଇପାରିଥିତା, ଲେକିନ୍ ସେନୁ ଅଧିକା ନାଇଁ ହେଇପାରିଥିତା। ତ ଆମେ କିନି ଆର୍ ଘିନା ଘୁନି କିଛି ନାଇଁ କଲୁଁ। ପୁରା କିନ୍ଦ୍ରି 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 ଆସ୍ଲୁଁ। ସବୁ ଜାଗାରେ ଖାଲି ଶାଢ଼ୀର ପୁରା। ଆଏଜକାଲ୍ ତ ବଜାର୍ ଯିବ ବେଲେ ମଜା ଲାଗ୍ସି। ବହୁତ ପ୍ରକାର ବିହା ସିଜନ୍ ଆସ୍ଲା ବେଲେ କିନି ବହୁତ ପ୍ରକାର ଶାଢ଼ୀ ଥିସି କିନି, ହେଥିର୍ ଲାଗି ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି ସବୁଆଡ଼େ କିନ୍ଦ୍ରି କିନ୍ଦ୍ରି ଖୁଜି ଖୁଜି ଦେଖବାର୍ ଲାଗି। ତ ବସ୍, ସେଟା ଥିଲା କଥା। ଆରୁ ଇନ କିନି ତାର୍ ପରେ ଆମେ ଆସ୍ଲୁ କିଛିଟା ଶାଗ୍ ତୁନ୍ ଘିନବାର୍ ଲାଗି। ପହେଲା ଯେନ୍ଟା ପଏସା ଟିକେ ବେଶୀ ସରବା, ସେ ଜିନିଷଟା ସାରି ଦଉଁ, ତାପରେ କପଡ଼ା ଲତା ଘିନି ସାରିଲା ପରେ ଶାଗ୍ ତୁନ୍ ଘିନ୍ମା ବୋଲିକରି। ତ ଇନ କିନି କୁବି ଆପଣମାନଙ୍କର ସାଇଡ୍ କେତେ ଟଙ୍କା ଯେ, ଇନ କିନି 40 ଟଙ୍କା କେଜି ଥିଲା, ଆରୁ ପିଆଜ୍ 30 ଟଙ୍କା ଥିଲା, ବାଇଗନ୍ 20 ଟଙ୍କା ଥିଲା, ମାନେ ବହୁତ ଶସ୍ତା ଶସ୍ତା ହେଇଯାଇଥିଲା। ତ ଆୟୁ ଆର୍ ଅଂଶିକା ଲାଗି କିନି ମୁଇଁ ଘିନୁଥିଲି ଇନ ଖାତା, ଆର୍ ଯେନ୍ଟା କି ପୁରା 50-50 ଟଙ୍କା ଦେଇକରି। ଆୟୁ କିନି ହ୍ୟାଣ୍ଡ ରାଇଟିଂ ଖାତା ନେବା କେନୁ, ସେଥିର୍ ଲାଗି ତାହାର୍ ଲାଗି ଇଟା ମୁଇଁ ଦୁଇଟା ବାଛିଥିଲି। ଆର୍ ସେତ୍କିଥିରେ ମୋର୍ ନଜର୍ ଗଲା ଗୁଟେ ଜିନିଷ୍ ଦେଖ, ଯେନ୍ଟା କି ଆସୁଛେ ଆଗକେ ଜାନୁଆରୀ 26, ସେଥିର୍ ଲାଗି ଗୁଟେ ଜିନିଷଟା ଘିନ୍ଲି। ତାପରେ ଇନ କିନି ବାଇଗନ୍ ପୁରା ମାନେ ଇଟା ତ ଛୋଟ୍ ସାଇଜ୍‌ର, ପୁରା ଇ ସାଇଜ୍‌ର ବାଇଗନ୍ ଥିଲା, ଗୁଟେ ଗୁଟେକେ ଅଧା କେଜି ଉପର୍ ହେବା। ଲେକିନ୍ ସେ ବାଇଗନ୍‌କେ ଦେଖିକରି ମୋର୍ ମନ୍ ତ ଟୁକ୍ ଟୁକ୍ ହେଇଯାଉଥିଲା, ମୁଇଁ ନାଇଁ ଘିନ୍ଲି, ଦାଁତ୍ ଦରଦ୍ ହେବା ବୁଆ, କିଏ ଘିନ୍ବା? ତାପରେ ଇନ ଦେବ୍‌ନିକେ ଆସ୍‌ନୁ, ଆର୍ ଇମନକର୍ ନିକୁ କିନି ଉଇଲ୍ ଟିକେ ନେମି ବୋଲିକରି ଆସ୍‌ନି। ତ ଉଇଲ୍ ତ ମାଙ୍ଗ୍‌ନି, ଫେର୍ ବି ମାନେ ନାଇଁ ଶୁନ୍ଲେ, ତ ଛାଡ଼ ରେ ବୁଆ, ଇ ଲୋକର୍ କିଛି କଥା ନାଇଁ, ଘରକେ ଗଲେ ପଛେ ରଖ୍‌ମା ବେନି। ତ ଇନ କିନି ପୁରା ଏତେ ଏରିଆରୁ ପେସ୍‌ରେ ଦେଇଛନ୍ ଯେ କେନ୍ ଲୋକ୍ କେନ୍ ଆଡ଼କେ ନଉଛେ କିଛି ଜାନି ବି ନାଇଁ ପାରନ୍ ବାଗି ଲାଗ୍‌ସି ଘାଏ ଘାଏ। ପୁରା ମାନେ ସତର୍କ ରହେଲେ ଯାଇକରି, ନାଇଁ ହେଲେ ନଜର ହଟି ଦୁର୍ଘଟଣା ଘଟି ନାଇଁ ବଲସନ୍ କେଁ, ହେନ୍ତା ବାଗି କଥା ହେଇଯାଏସି। ଆରୁ ଦେଖ, ଆମେ ଯଦି କାହାର୍ ଶାଗ୍ ତୁନ୍ ଗୁଟେ ବେଟି କରି ଚପ୍ କରି ଭାଗୁଛୁ ବେଲେ କିନି ଆରୁ ଅଲଗା ଲୋକ୍ ଆମର୍‌ଟା ବେଟି କରି ନାଇଁ ଭାଗନ୍ ବୋଲଛ କେଁ? ଲେକିନ୍ ମୁଇଁ କେବେ ବି ହେନ୍ତା ନାଇଁ କରେ ବୋ, ମୁଇଁ ପଚରା ଉଚରା କରସି। ଆର୍ ଯଦି ଯାହାର୍ କିନି ମୁଇଁ ମୁହୁଁ ଉପରେ ଯଦି ଠକ୍‌ମି ବୋଲେ ଠକ୍‌ମି, ଆର୍ ମୁଇଁ କାହାର୍ ପଛଆଡ଼େ କେବେ କାହାକେ ନାଇଁ ଠକ୍‌ବାର୍। ତ ଇନ କିନି ଗୁଟେ ଜିରା ମସଲା ବାଲାଟେ ନାଇଁ କେଁ, ଯେନ୍ ମାନେ ରହେଲ୍ ଦାଏଲ୍‌ରୁ ନେଇକରି ବିରି ଦାଏଲ୍ ପତେ, କଚାଟା ନେଇକରି ଭଜାଟା ପତେ, କୁଲତ୍ ଦାଏଲ୍ ତକ୍ ସବୁ ସବୁ ଜିନିଷ୍ ପୁରା ହର୍ ପ୍ରକାର, କଲା ରାଜମା, ଲାଲ୍ ରାଜମା, ଧୋବ୍ ରାଜମା, ମାନେ ସବୁ ପ୍ରକାର ଜିନିଷ୍ ଥିସି। ଯେନ୍ ଜିନିଷ୍‌ର କଥା ମୁଇଁ ନାଇଁ କହୁଥିଲି, ଇଟା ହଉଛେ ସେ ଜିନିଷ୍, ଯେନ୍ଟା କି ତମର୍ ପରେ ବାଟି କରି ଖାଇଲେ କିନି ତମର୍ ଯଦି ବାତ୍ ହେଇଛେ, ଗଣ୍ଠି ଦରଦ୍, ଅଣ୍ଟା ଦରଦ୍, କି ତମର୍ ଯଦି ସେ ମର୍କଟ୍ ହେଇଛେ ନାଇଁ କେଁ, ପାଇଲ୍ସ କହେସନ୍ ଯେ, ହେଇଟା ହେଇଥିଲେ କେନୁ ଇଟା କାମ୍ ଦେସି କେନୁ। ତ ଗୁଟେ ପିସ୍‌କେ କିନି 10 ଟଙ୍କା ବୋଲିକରି କହୁଥିଲେ, ତ ମୁଇଁ ନାଇଁ ଆନ୍‌ଲି ବୁଆ ଗୋ, ହେତ୍କି ଦାମ୍ ଦେଇକରି ଆମେ ଟ୍ରାଏ ନାଇଁ କରୁଁ ନା ବେନି। ତାର୍ ପରେ କିନି ଫଲ୍ ମୂଲ୍ ଘିନିଥିଲି ମୁଇଁ, କଦ୍‌ଲି ଦର୍ଜନ୍ 40 ଟଙ୍କା ଥିଲା, ଡାଲିମ୍ ଥିଲା 120 କି 150 ଥିଲା, ଆରୁ କମ୍ଲା ଥିଲା ଯେନ୍ଟା କି 80 ଟଙ୍କା କେଜି ଥିଲା, ଆରୁ ଅଙ୍ଗୁର୍ ଥିଲା ଯେନ୍ଟା କି 70 ଟଙ୍କା କି 140 ଟଙ୍କା ଏନ୍ତା ଥିଲା। ମୁଇଁ ଟିକେ ଠିକ୍ ସେ ସୋର୍ ନାଇଁ ନା। ତ ତାପରେ କିନି ଇନ ଆମେ ଘିନି ଘୁନା କରି ପଲେଇ ଆସିଥିଲୁ, କମଲା ଟିକେ ଆର୍ ଡାଲିମ୍ ଟିକେ ଘିନିଥିଲି ମୁଇଁ, ଆର୍ ତାପରେ ଆମେ ପଲେଇ ଆସିଥିଲୁ ଘର୍। ତ ଘର୍ ଲାଗି ଚାଲ ଫେର୍ ବାହାରିମା, ଆର୍ ଇନ ବେଶୀ ଟାଇମ୍ ପାସ୍ ନାଇଁ କରୁନା। ଯିବାର୍ ବାଟେ କିନି ମତେ ଦରକାର୍ ଥିଲା, ଗୁଟେ ଟୁକିଲ୍‌ର ବିହା ଅଛେ ଇନ, ତ ସେମାନଙ୍କର୍ ଲାଗି ଇଟା ଗୁଟେ ଖୁରି ଗୁଟେ ଘିନୁଥିଲି ବଲ ତ। ଆରୁ ଦେଖ, ଟୁକିଲ୍ ବିହାରେ କିନି ଯେନ୍ତା କି ସାବୁନ୍ ନେଇକରି ଯଦି ନେଇ ଯିବ ବେଲେ ଭଲ୍ ନାଇଁ ଲାଗେ, ହେନ୍ତା ପଇସା ଦେଲେ ବି ଭଲ୍ ନାଇଁ ଲାଗେ। ତ ଜିନିଷ୍ ଗୁଟେ ଘିନି ଦେଇଥିବାଟା ଠିକ୍ ଲାଗ୍‌ଲା ମତେ, ତ ମୁଇଁ ଘିନିଦେଲି। ସେତ୍କି ଭିତ୍‌ରେ କିନି ମୋର୍ ନଜର୍ ଗଲା ଗୁଟେ ଷ୍ଟିଲ୍‌ର କଢ଼ାଇ ଉପରେ, ଯେନ୍ଟା କି ମୁଇଁ ଘରକେ ଗଲେ ଦେଖାମି। ଆର୍ ଗୁଟେ ଥାଲି ଯେନ୍ଟା ମୋର୍ ପାଖେ ଅଛେ, ମାନେ ଦୁଇଟା ଥାଲି ମୁଇଁ ଘିନିଥିଲି, ସେ ଥାଲିଟା କିନି ପୁରା 250 ଟଙ୍କା ବୋଲିକରି କହୁଥିଲେ, ଯେନ୍ଟା କି ମୁଇଁ 100 ଟଙ୍କା ଦେଇକରି ଟିଟଲାଗଡ଼ ହରେକ୍ ମାଲ୍‌ରୁ ଆନିଥିଲି। ବହୁତ୍ ଭଲ୍ କ୍ୱାଲିଟି ବାଲା ଜାନିଛ। ହେନ୍ତା ହରେକ୍ ମାଲ୍ ମାନଙ୍କର୍‌ନୁ ଘିନବାର୍ କଥା ବାଗି ଲାଗ୍‌ଲା। ତ ଇଟା କିନି 250 ଟଙ୍କା ପଡ଼ିଥିଲା ଇ କଢ଼େଇ, ଯେନ୍ଟା କି ମୁଇଁ 150, ହଁ, 250 ଟଙ୍କାରେ ପଟେଇଥିନି, ସେମାନେ କହୁଥିଲେ 300, 350 ଟଙ୍କା। ତ 250 ଟଙ୍କାରେ ମୁଇଁ ପଟେଇଥିଲି। ତାପରେ ଖୁରି ଗୁଟେ ହେଟା ଆନିଦେଇଥିଲେ, ଯାର୍ ଦାମ୍‌ଟା ମତେ କହେବାର୍ ଲାଗି ଠିକ୍ ନାଇଁ ଲାଗ୍‌ବାର୍। ତାପରେ ଇଟା ଆୟୁ ଲାଗି, ଅଂଶିକା ଲାଗି ଖାତା ଆନିଦେଇଥିଲି। ଆର୍ ହେ ଯେନ୍ ଷ୍ଟିଲ୍ କଢ଼େଇଟା ମୁଇଁ ଠକେ ହେଇଗନି ବାଗି ଲାଗୁଛେ। ଆପଣମାନେ ବତାବେ ଠିକ୍ ପଡ଼ଲା କି ନାଇଁ ପଡ଼ଲା। ତାପରେ ଇନ କିନି ମୁଇଁ ଆନିଥିଲି ଡାଲିମ୍ ଆରୁ ତାର୍ ସାଙ୍ଗେ ସାଙ୍ଗେ ଫେର୍ କମଲା। ଦେଖୁଛ କିନି କେତେ ସାରା ଆନିଥିଲି। ତ ବସ୍, ଆର୍ ଖୁଲିକରି ଗୁଟେ ଖାଇ ବି ପକାସି ମୁଇଁ, ଆରୁ ବଚଲି ତାଲକେ। ଖାଇବାର୍ ପିଇବାର୍‌ଟା ପୁରା କଣ୍ଟ୍ରୋଲ ନାଇଁ ହଉଛେ, ହେଥିର୍ ଲାଗି ମୁଟୁଛେ। ମତେ କିନି ସଭେ କମେଣ୍ଟ କରସନ୍ ଯେ କିନି, ପ୍ରାୟ ଲୋକ୍ କମେଣ୍ଟ କରସନ୍ ଯେ ତମେ ମୁଟେଇ ଯାଉଛ ଦିଦି, ଟିକେ କମ୍ କର, ଝିଲି ଟିକେ କମ୍ କର, ଟିକେ ଡାଏଟିଂ କର। ତ ମୁଇଁ କିନି ପୁରା ଡାଏଟିଂ କର୍ମି କିନି, 8 ଦିନ୍ ବାଗି ଡାଏଟିଂ କର୍ମି, ଡାଏଟିଂ କର୍ମି, ମାନେ ନାଇଁ ଖାଏ, ନାଇଁ ଖାଏ, ନାଇଁ ଖାଏ ବୋଲି। ତ କେତେ ମୁର୍ଛିବ ବୋ, କେତେ ମୁର୍ଛିବ? ଯେନ୍ ଜିନିଷ୍‌ଟାକେ ତମର୍ ମନ୍ ଲଲଚୁଥିବା, ସେ ଜିନିଷ୍‌ଟାକେ ତମେ ନାଇଁ ଖାଇକରି କେତେ ଦିନ୍ ମୁର୍ଛି କରି ରହିପାରବ? ପାରବ। ତ ମୋର୍ ସାଙ୍ଗେ ହେନ୍ତା ହେସି। ତ ମୁଇଁ ପହେଲା ନି କରି ରଖିଦେଲି, ଆରୁ ଇଆଡ଼କେ କିନି ମୁଇଁ ଇଟା ପହେଲା ତ କତରି ପକଉଛେଁ ଯେନ୍ ପତ୍ର ଖାଏସି ଯେ ଖାଏବାର୍ ଥି ମୋର୍ ଧ୍ୟାନ୍ ଥିବା ବେଲେ କିନି ମୁଇଁ ପାଖେ ନ ଭିଡ଼ିଓ ଚାଲୁଛେ ବୋଲି ବି ମୁଇଁ ଧ୍ୟାନ୍ ନାଇଁ ଦେଇପାରେ। ତାପରେ କିନି ଇଟା ଆନିଥିଲି ମୁଇଁ ପାସ୍ତା, ଯେନ୍ଟା କି ମେକରୋନି କହେସନ୍ ସାୟଦ୍, ମେକରୋନି ପାସ୍ତା ଆନିଥିନି, ଆଉ 20 ଟଙ୍କାର୍, ଆରୁ ନଲି ଆନିଛେଁ 50 ଟଙ୍କାର୍ ବଲ ତ। ଆର୍ ଚାହା ପତି ବି ଆନବାର୍ ଥିଲା, ଫେର୍ ମୁଇଁ ଭାବଲି ଖୁଲା ଚାହା ପତି ନାଇଁ ନିଏ, ଖୁଲା ଚାହା ପତି ଯଦି ନେମି ଖରାପ୍ ବି ବାହାରି ପାରେ। ତ ହେଥିର୍ଲାଗି ଭଲ୍ ନାଇଁ ଲାଗଲା। ତାପରେ ଇଟା ଆୟୁ ଆର୍ ଅଂଶିକା ଲାଗି ଦୁଇଟା ବେଞ୍ଚ ଆନିଦେଇଛେଁ, ବେଞ୍ଚ କହେସନ୍ କି ବେଚ୍ କହେସନ୍ ଯେ, ହେଇଟା ଦୁଇ ଲୋକର୍ ଲାଗି ଦୁଇଟା ଆନିଦେଇଛେଁ, ଯେନ୍ ମାନେ କି ଜାନୁଆରୀ 26 ଦିନ ଇଟା ଲଗେଇ କରି ଯିବେ ଆର୍ ଆସିକରି କଲେ କଲେ ଖୁଲିକରି ଗଡରେଜ୍ ଥି ରଖବେ। ଇଟା ମୁଇଁ ଦୁଇ ଲୋକକେ ହିଁ କହିଛେଁ, ଦାଁତ ନି ଦେଖାହ। ତାପରେ କିନି ଇନ ମୁଇଁ ଆନିଥିଲି କାବୁଲି ଚନା ଆରୁ ଛୋଲେ ଭଟୁରେ ବନାମି। ଆରୁ ତାପରେ ଆନିଛେଁ ଇଟା ନଲି, ଦେଖ କେତେ ସାରା ନଲି ଆନିଛେଁ। ଇଟା ଶୁଖେଇ କରିକିନି ଇଟା ଛାନମା ଘରେ ନା। ତାପରେ କିନି ଆନିଛେଁ ମଇଦା ଆର୍ ଇଟା ଆନିଛେଁ ସରଫ। ତ ବସ୍ ଏତ୍କି ଥିଲା ସାମାନ୍ ଆଜିର ମୋର୍ ମାର୍କେଟିଂ। ଆଗୋ ମୁଇଁ ଭାବିକରି ଯାଇଥିଲି 150 ଟଙ୍କା, 150 ଟଙ୍କା ଭିତରେ କିନି କେତେ ଟଙ୍କା ସାରିଛେଁ ଆପଣମାନେ କାଉଣ୍ଟ କରି କରି ବତାବେ। ତ ବସ୍ ସେଟା ଥିଲା କଥା। ଆର୍ ପାଖାପାଖି 1000 ଟଙ୍କା ମୋର୍ ସରିଯାଇଛେ, ଆର୍ ବାକି ଇଟା ପର୍ସ ମୋର୍ ହେଇଗଲା ଖାଲି, ମୁଇଁ ହେଇଗଲି ଠନ୍ ଠନ୍ ଗୋପାଲ। ତାପରେ ଏବେ ରାନ୍ଧି ପକାସି, ଭାତ୍ ବସେଇ ଦେଇଛେଁ, ମତେ ଭୋକ୍ ସୁଲି ମାରବାର୍ ଉପରେ ରହେଲା ନା। କେଁଥିର୍ ଲାଗି କି ମୁଇଁ ସକାଲୁ ହେଲା କିଛିଟା ନାଇଁ ଖାଏବାର୍, ମାନେ ବିସ୍କୁଟ୍ ଯେନ୍ଟା ଦୁଇ ଚାରିଟା ଖାଇଛେଁ, ହେଟା ହିଁ ଖାଇଛେଁ। ତ ମୁଇଁ ଜଲ୍ଦି କରି ରାନ୍ଧସିଁ ଆର୍ ଜଲ୍ଦି କରି ଖାଇମି। ଇମାନେ ଆସ୍ବାର୍ ତକ୍ ଆର୍ ମୁଇଁ ନାଇଁ ଜଗେନା। ତ ଭାଜି ଶାଗ୍କେ ପହେଲା କିନି ମୁଇଁ ଏନ୍ତା ବାଛି ଦେଇଥିଲି ଏଖା ସାଙ୍ଗେ କରିକିରି, ଆର୍ ଇଟାକେ କିନି ମୁଇଁ କାଟିଦେମି, ଏଖା ସାଙ୍ଗେ କରିକିରି କାଟିଦେମି ବେଲ୍କେ କିନି ଜଲ୍ଦି ହେଇଯିବା। ତ ଇଟା ଦେଖିପାରୁଥିବେ, ମୁଇଁ କାଟି ଦଉଛେଁ। ତାପରେ ଇଟାକେ ଧୁଇ ଧୁଆ କରି ବରି ଦୁରା ଦେଇକରି ଇଟାକେ ମୁଇଁ ଖଡି ଦେମି। ବରି ପାତଲଘଣ୍ଟା ଦେମି, ପିଆଜ୍ ଦେମି ଆର୍ ରାନ୍ଧମି। ମୁଇଁ କିନି ଆଘ ବିନା ପିଆଜ୍ ପାତଲଘଣ୍ଟା ଦେଇକରି ବି ରାନ୍ଧୁଥିଲି, ହେନ୍ତା ମିର୍ଚା ଗୁଟେ ଖୁଟି ଦେଇକରି। ଲେକିନ୍ ଏବେ ଯେବେରୁ କିନି ମୁଇଁ ପାତଲଘଣ୍ଟା ଲଗେଇ କରି ଖାଇ ଜାନ୍ଲି ନା, ଆମର୍ ଟୁଣର୍ ଯେନ୍ ସ୍ୱାଦ୍ ଯେନ୍ ନାଇଁ କେଁ, ଇଟା ତ ଆପରେ ନାଇଁ ବଦଲୁଛେ ଆରୁ। ତ ମୁଇଁ ହେଥିର୍ ଲାଗି ମୁନଗା ଡାଲ୍ରେ ବି ପାତଲଘଣ୍ଟା ଗୁଟେ ପକାସି, ମତେ ନାହେଲେ ଭଲ୍ ନାଇଁ ଲାଗେ। ଆର୍ ଯେନ୍ ଯେନ୍ତା ଖାଇ ଜାନିଥିସି ତାହାକେ ସେନ୍ତା ହିଁ ଭଲ୍ ଲାଗ୍ସି। ତ ବରି ଚୁରା ଟିକେ ବନାମି, ହେଥିର୍ ଲାଗି ଇଟା ବରି ଟିକେ ଅଧିକା ଏଖା ହିଁ କରିଛେଁ। ତାପରେ ମିର୍ଚା ପାତଲଘଣ୍ଟା ସବୁ ମୁଇଁ ବାହାର୍ କରି ସାରିଛେଁ, ପିଆଜ୍ ଗୁଟେ ବି ଦେମି ଆରୁ ଇଟାକେ ମୁଇଁ ରାନ୍ଧମି। ତ ଫାଇନାଲି ଇନ ମୁଇଁ ରାନ୍ଧି ସାରିଥିଲି ନା, ଦେଖୁଛନ୍ ତ କେତେ ଟେଷ୍ଟି ବନିଛେ। ଭୋକ୍ ଲାଗଲା ବେଲ୍କେ କିନି ତମେ ଘାସ୍ ପତର୍ ଦୁରା ବି ଦେଇଦେବ ବେଲେ କିନି ସେଟା ସ୍ୱାଦ୍ ଲାଗ୍ସି, ମିର୍ଚା ଗୁଟେ ଚିଟକି କରି ଖାଇଦେଲେ ବି ଭଲ୍ ଲାଗ୍ସି। ସତ୍ କଥା କି ନି କହ? ଭୋକ୍ ଲାଗଲାନ ମତେ ଜବରଦସ୍ତ, ତ ମୁଇଁ ଖାଇ ପକାସି ପହେଲା। ଏନ୍ତା ଲାଗୁଛେ ଯେ କାଣା କହେମି, ଘରେ ଥିଲେ ପଛେ ଏତ୍କି ଭୋକ୍ ନାଇଁ ଲାଗେ। ଏତ୍କିଟା ଖାଇ ଦେଇଥିସି। ବଡ଼ି ଚୁରା। ଭାଜି ଶାଗ୍, ପଖାଲ୍, ବସ୍। ଖଟା କମଲା ତ ନାଇଁ ଖାଏବାର୍ ଅଛେ, ଫିର୍ ବି ଇ କମଲା ଟିକେ ସାଙ୍ଗେ ଖାଇ ପକାସି।